ପୁରୀନୁ ଆସ୍ଲା ପରେ ଦିହି ନା ପୁରା ବିଗଡ଼ି ଯାଇଛେ। ସମୁଦ୍ରରେ ଗଧା ଗଧି ତ ମୁଇଁ କରବାର୍ ଲାଗି ନାଇଁ ଚାହୁଁଥେଁ, ବାକି କେନ୍ତା କରି ଗାଧି ହେଇଗଲା, ଲହଡ଼ା ଏତେ ଜୋର୍ରେ ଥିଲା ଯେ। ବାକି ଘରେ ଗଧା ପଧା ପାଏନ୍ କାଏନ୍ ସବୁ କରି କରି ନା ଥଣ୍ଡା ଜର୍। ଯେତେବେଲେ ଲାଇଫ୍ରେ ଗୁଟେ ଗୁଟେ ଏନ୍ତା ସିଚୁଏସନ୍ ଆଏସି, ବାହାରେ ଗରମ୍ ଥିସି କିନ୍ତୁ ଭିତର୍ ଯାକର୍ ଥଣ୍ଡା, ଆଉ ସେ ଥଣ୍ଡାରେ ବି ଏନ୍ତା ଥଣ୍ଡା ନାଇଁ ଯେନ୍ତିକି ପୁରା ମୁଡ଼୍ ମୁଡ଼ା ଦୁଖେଇ କରି ପୁରା ଖରାପ୍ ଲାଗିଯାଏସି। ତ ଇହାଦେ ମୋର୍ ପାଖେ ତ ମା ଅଛେ, ମା ଅଛେ ବେଲେ ମା ବାହାରର୍ ସବୁ କାମ୍ କରିଦଉଛେ, ଶ୍ରୁତିକେ ଧରାଧରି କରିଦଉଛେ। ମୁଇଁ ଭାବୁଛେଁ କି ରନ୍ଧା ବଢ଼ା କଲେ ହେଲେ ମତେ କାଲେ ରନ୍ଧା ବଢ଼ାର ଗ୍ୟାସ୍ ଯାଇକରି ଦିହିଟା ଗରମ୍ ଲାଗ୍ବା ବୋଲିକରି, ବାକି ନା ସିଚୁଏସନ୍ ବହୁତ କ୍ରିଟିକାଲ୍ ଭଲିଆ ଲାଗୁଛେ। ଆଉ ଇହାଦେ ମୁଇଁ କାଣା ରାନ୍ଧୁଛେଁ, କାଣା ଖାଉଛେଁ, କାଣା କିଛି ଜନା ନାଇଁ ପଡ଼ବାର୍। ତ ସେଥିର୍ଲାଗି ବ୍ଲଗ୍ ଦେବାର୍ଟା ଟିକେ ଡିଲେ ହେଇଛେ। ଆଉ ଏନ୍ତା କାର୍ କାର୍ ହେସି, ମତେ ଟିକେ ନିଶ୍ଚୟ କମେଣ୍ଟ କରି କରି ବତାବେ। ଦିହି ଖରାପ୍ ଲାଗି ବ୍ଲଗ୍ ଟିକେ ନାଇଁ ଆସିପାରବାର୍, ସେଥିର୍ଲାଗି ମାଫ୍ କରିନେବେ।